ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆଉ ଏଟା ପୁରା ସକାଳ ସକାଳ, ଆମେ ତ ଛାତ ଉପରେ ଶୁଇଥିଲୁ, ରାତିରେ ଦେଖେଇଥିଲି, ଶୁଉଛୁଁ ବି ଖରାର ଲାଗି। ଆର୍ ଉପରେ ଶୁଇବ, ନ୍ୟାଚୁରାଲ୍ ପବନଟା ପୁରା ମସ୍ତ ଲାଗ୍ସି। ଆଉ ସେ ଫୁଲଟା କମିଗଲାନ, ବାସ୍ନା ବି ଆମର୍ ନିକେ ନାଇଁ ଆସବାର୍ ନ। ଆମର୍ ଗାଁ ଖୁଲର ଭ୍ୟୁ ଇଟା, ସଫା ସୁତର ସବୁଆଡ଼େ ହେଇଗଲାନ, ବନ୍ଧା ବନ୍ଧି ସବୁ। ଆରୁ ଆଜି ବ୍ଲଗ୍ ଟିକେ ଷ୍ଟାର୍ଟ କରିଦଉଁ ବଏଲି ମୁଇଁ। ଉଠୁନ୍ ସାରି ଟିକେ ଉଠି ଉଠା କରି ମୁଇଁ ତେଲ୍ ଟିକେ ଲଗାଲି ତ ମୁଡ଼େ, ଆର୍ ସକାଳ ସକାଳ ତେଲ୍ ଲଗାବେ ବେଲେ ବଢ଼ିଆ ଲାଗ୍ସି। ଆରୁ ଖରା ମାସେ ପଛେ କାମ୍ କବାର୍ କରବେ ଆର୍ ତେଲ୍ ଲଗାବେ ବେଲେ ଝାଲ୍ ହେଇଥିସି, ଉଦା ଲାଗ୍ସି ବାଲ୍। ଇଟା ନିନି ଶୁଇଛେ ତେଲ୍। ଉଠଲେ ଏଇଟା ଟିକେ ବନ୍ଧେଇ ଦେମି ବୋଲଛେଁ ଛତ୍ ଉପରେ ଟିକେ। ଆଜ୍ଞା ଫୁଲ୍ ଫୁଲା ସବୁ ତୁଲି ସାରିଲେନ। ଆମର୍ ଟଗର୍ ଫୁଲ୍ ପୁରା କେତେ ଫୁଟିଛେ। ନିନିକେ ଉଠାସି, ଯିମା ତଲକେ, ସୂର୍ଯ୍ୟ ଦେବତା ଆସିଗଲେନ। ଆଉ କଅଁଲ ସୂର୍ଯ୍ୟ କିରଣଟା ଯେତ୍କି ମସ୍ତ ବଢ଼ିଆ ଲାଗ୍ସି। ଆଉ ଟିକେ ପରେ ତ ଖରାରେ ଏକା ରହିନି ହୁଏନ। ଚାଲ ଚାଲ, ଉଠ ଜଲଦି, ବହୁତ ବେଲ୍ ହେଲାନ। ଉଠ, ମୁଇଁ ଗାଧମି ନ, ଉଠ। ମୁଡ଼େ, ଜଲଦି ଉଠ। ତେଲ୍ ଟିକେ ମଖମା ଇହାଚିନ୍ କା। ସକାଳ ସକାଳ ଇଟା ସବୁ କାମ ସରିଗଲାନ। ତେଲ୍ ମାଖମା ବୋଲି ଇଟା ବଇଛେ, ନିନି ବି ମାଖବା, ମୁଇଁ ବି ମାଖମି, ନି ମାଖବାର୍ ତ, ତାପରେ ଗାଧୁଆ ପାଧୁଆ। ଆରେ ମା! କେନ୍ତା ଭୂତ ହେନ୍ତା, ଝିଲି ମୁଡ଼ି, ଝିତ୍ରି ମୁଡ଼ି, ଝିଲି ମୁଡ଼ି, ଝିତ୍ରି ମୁଡ଼ି। ହେଟା ତ ନିନିକେ ଆଗେ ତେଲ୍ ମଖେଇ ଦେନି, ଆର୍ ମୁଇଁ ତେଲ୍ ମାଖଲା ବେଲକେ ଇଟା ଭିଡ଼ିଓ କରୁଥିଲା। ଆରୁ ମା ଗୋ, ମୋର୍ ଝିଅମାନେ ଶାଗ୍ ତୁଲୁଛନ୍ ଆମର୍ ବାରିଆଡ଼େ ବଏଲା ଯେ ଯା ଟିକେ ନେ ଭିଡ଼ିଓ କରବୁ, ଆର୍ ମୋର୍ ଝିଅମାନେ ଶାଗ୍ ତୁଲୁଛନ୍, ଆମର୍ ଗଛର୍ କୁଲେର୍ ଶାଗ୍ ବୋଲି କହେବୁ ବଏନି। ସେ କାଇଁ କହେସି, ଇଟା ତାର୍ ଝିଅ ଦୁଇଟା ତୁଲୁଛନ୍ କୁଲେର୍ ଶାଗ୍। ଆଉ ଇ ପତର୍‌କେ ଆମେ ଉଡି ଦେଇଥିଲୁଁ। ୟୁଟ୍ୟୁବରେ ତ ମୋର୍ ଯେନ୍ ଫ୍ରେଣ୍ଡସ୍ ମାନେ ଅଛନ୍, ଭଉଣୀ ମାନେ ଅଛନ୍, ସେ ଘର୍ ମାନକୁ ଆମର୍ ବ୍ଲଗର୍ ଭଉଣୀ ମାନେ ଅଛନ୍, ସେମାନଙ୍କର୍ ଘର୍ ମାନକୁ ବି ଗଛ୍ ଅଛି ଯେ ସେମାନେ ତ ଶାଗ୍ ଖାଇଥିଲେ ନ। ଆରୁ ଆମର୍‌ଟା ତ ହେଇନି ଥାଇ, ତେଲ୍ ଆମେ ପତର୍ ପୁରା ଛିଡ଼େଇ ଦେଲୁଁ, ଯେନ୍ତା କି ହେଲା। ଆରୁ ପତର୍ ଝଡ଼ି କରି ହେଲା ବେଲକେ ବହୁତ ବେଲ୍ ଲାଗ୍ସି ବଏଲେ ଜଣେ ଭଉଣୀ କହିଥିଲେ। ବେଲେ ଉଡି ଦେଇଥିଲୁଁ, ବେଲେ ଇଟା ହେଇଯାଇଛେ ଶାଗ୍। ଆରୁ କୁଲେର୍ ଶାଗ୍ ତ କେନ୍ତା ମିଠା ଯେ ଆପଣମାନେ ସମସ୍ତେ ଜାନିଛନ୍। ଇଟା ତାର୍ ଝିଅ ଦୁଇଟା ଲାଗିପାଟି କରି ତୁଲୁଛନ୍, ରନ୍ଧେଇ ହେବା ବଏଲେ। ଆରୁ ଇଟା ଫିର୍ ତାର୍ ସାନ ଝିଅ ଆନଲେ ଆର୍ ଦେଖେଇ ଦେଇଛନ୍ ଇଟା ନିନିକେ, ଏତେ ଶାଗ୍ ତୁଲୁନ ଇଟା ବୋଲିକରି। ନିନି ତୁମ୍ ପଡ଼ିକରି ଖାଲି ଦେଖୁଥାଏନ, ଆର୍ କିଛି ନି। ବେଲେ ମୁଇଁ ଫିର୍ ଇଟା ଭଏସ୍ ଓଭର୍ ଟିକେ ଦେଇ ଦେଇଛେଁ, ଆପଣମାନେ ଜାଣବେ ବୋଲିକରି କାଣା କରୁଛନ୍ କାଣା ନାଇଁ ବୋଲି। ଆମର୍ ବେଲ୍‌ଟ ଇଟା ଗଛୁ ପଡ଼ିକରି ଫାଟି ଯାଇଛେ, ବାକି ପାଚିଛେ କି କେନ୍ତା ଯେ କିଏ ଜାନେ। ବହୁତ ବଢ଼ିଆ ଲାଗ୍ସି ପୁରା। ପଣା ସଂକ୍ରାନ୍ତି ଦିନ ମିଲଲାନି ବେଲ୍। ଏଟା ଫିର୍ ଅଏଲା ବେଟି ଅନା ହେଇଛେ। କାଣା କରୁଛ? ଖେଲୁଛେ? ଏଇଟା ପିଠା କେନୁ ପାଇଲ? ଇ ମତେ ପିଠା ଦେଲା, ମୁଇଁ ତାହାକେ ମଡ଼ା ଦେନି। ହେନ୍ତା କେଁ? ହଁ, ଖ, ଖ। ଆରେ ହେଟା? ସୀତା ବିହାର କାର୍ଡ। ସୀତା ବିହାର କାର୍ଡ, ଦେଖ, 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 ଦେଖ। ସବୁ ଅପେକ୍ଷାର ଅନ୍ତ ଘଟିଲା। ସୀତା ଆର୍ ମହାପ୍ରଭୁଙ୍କର ବିହା କାର୍ଡ ଆସିଗଲା। ମୁଇଁ ତ କେଭେ ସୀତା ବିହା, କେଭେ ସୀତା ବିହା ହେବା ଯିମି ଦେଖି ବୋଲୁଥିନି। ଆପଣମାନଙ୍କର ସାଙ୍ଗେ ବିଶେଷ କରି ଭିଡ଼ିଓ ସେୟାର କରବାର୍ ଲାଗି। ଏଇଟା କାର୍ଡ, ନିମନ୍ତ୍ରଣ କାର୍ଡ ଆସିଯାଇଛେ। ଆରୁ ଦେଖିଯିମା ସୀତା ବିହା 19/4/2024 ଶୁକ୍ରବାର ସୀତା ବିହା। ବିହା ହେବେ, ଏଇଟା ଆମର୍ ନିକେ ନିମନ୍ତ୍ରଣ କାର୍ଡ ଆସିଯାଇଛେ। ସୀତା ବିବାହ, ଶ୍ରୀ ଶ୍ରୀ ଜଗନ୍ନାଥ, ଓଁ ରାମଚନ୍ଦ୍ରାୟ ନମଃ। ଶ୍ରୀ ଶ୍ରୀ ଜଗନ୍ନାଥ ନାଟ୍ୟକଳା ପରିଷଦ ମହିମୁଣ୍ଡା ସୀତା ବିବାହ ନିମନ୍ତ୍ରଣ ରହିଲା। ତା 19/4/2024 ଶୁକ୍ରବାର ସନ୍ଧ୍ୟା କେତେରେ? 7 କେ? 7। ସ୍ଥାନ ଜଗନ୍ନାଥ ମନ୍ଦିର ମହିମୁଣ୍ଡା। ଆଜି ଯିମା ସୀତା ବିବାହ ଦେଖି, ପିଲେ ରେଡ଼ି ହେଇଥ। ଇହାଚିନ୍ ମିକ୍ସ ତରକାରୀଟେ କରମି। ହେଟା କଦଲୀ ଆଉ ପଣସର, ଆଲୁ ନି ମିଶେନ ବୋଲଛେ, ଚନା ବାଇଗଣ ସିଝେଇ ଦେଇଛେ, ଆଲୁ ମିଶେଇ ଦେଲେ ବେଶୀ ହେବା ତରକାରୀ। କାଣା କର୍ମା ହେଲେ? ଗାଧୁଆ ପାଧୁଆ ପୂଜା ପାଠ ସବୁ ସରିଗଲା। ଆରୁ ହେଟା ନାନୀ ତ ମିଟିଂ ଯାଇଛନ୍ ଆଜି, ତାକର୍ ଇସି ମେମ୍ବର ମାନଙ୍କର ମିଟିଂ ଅଛେ। ହେଟା ଭାତ ଉହ୍ଲେଇ ଦେଇଥିବ, ମୁଇଁ ରାନ୍ଧମି ନ ତୁନ୍ ଶାଗ୍, ତମେ ଯିବ ବୋଇଲି। ଆଉ ଇଟା ଯେ ଚନା ଆର୍ ବାଇଗନ୍ ସିଝେଇ ଦେଇଛେଁ। ବାଇଗନ୍ ଗୁଟେ ନ ଚନା ମୁଠେ ଯାଇଥିଲା ବୁତରାଲାଟା। ଆର୍ ଇଟା ମିକ୍ସ ତରକାରୀଟେ କର୍ମା ବୋଲଛେଁ, ପଣସ୍ କଦଲୀ ଦେଇକରି। କେନ୍ତା ଲାଗ୍ବା ଯେ, ଭଲ୍ ତ ଲାଗ୍ବା। ଆଲୁ ନି ମିଶେନ ବୋଲଛେଁ, ମିଶେଇ ଦେଲେ ଅଧିକା ତରକାରୀ ହେଇଯିବା। ଅଧିକା ତରକାରୀ ହେଲେ ଆର୍ ଏତେ ଏତେ ଖାଇଲେ ହେଲେ ନି ହେବା କାଏଁ ଯେ, କେନ୍ତା କରି ତୁନ୍ ଶାଗ୍ ଆଡ଼ଜଷ୍ଟ କଲେ ସିନା ହେବା। ଆର୍ ପାରେକେ ରାନ୍ଧି ଦେମା ସବୁ ଏଡ଼େ ଏଡ଼େ ଗିନା ମାନକୁ ପୁନ୍ ପୁନ୍ କରି ଖାଏମା ବେଲେ କାଣା ହେବା? ଆର୍ ହେଟା ରାନ୍ଧୁ। ତାପରେ ହେଟା ଆଜି ଆମର୍ ବାରିଆଡ଼ର୍ କୁଲେର୍ ଶାଗ୍ ତୁଲା ହେଇଛେ, ରାନ୍ଧମା। ତୁଲିଛନ୍ ନିନି। ସକାଲେ ହେଟା ମୁଇଁ ତେଲ୍ ଲଗଉଥିନି ଆର୍ ଭିଡ଼ିଓ କରି ଯା ବଏଲି, କରିଛେ କି କେନ୍ତା ଯେ, କେନ୍ତା କରି କରିଛେ ଯେ। ତାର୍ ଝିଅମାନେ ତୁଲୁଥିଲେ କିନି। ଆରୁ ଆଜି ହଉଛେ ଆମର୍ ମହିମୁଣ୍ଡାର ସୀତା ବିହା, ଦେଖି ଯିମା ବୋଲି ଭାବୁଛେଁ। ମୁଇଁ ଆଜ୍ଞାଙ୍କୁ କହିଛେଁ ନେବ ଟିକେ ବୋଲଛେଁ। କେତେ ତେଲ୍ ଧରିକରି ମାଲିସ୍ କରବ ବେଲେ ସେ ହେନ୍ତାଟା ମାନକୁ ପସନ୍ଦ ନି କରନ୍ କିନି, ନେବାକେ କି ନିଜେ ବି ଯିବାକେ କି ଆମକୁ ବି ନେବାକେ। ବାକି ଠିକ୍ ଆଏ, ହେତ୍କି ହେବାର୍ କଥା ଯେ, ବାକି ଭିଡ଼ିଓ ଟିକେ କର୍ମା ବୋଲିକରି ଯିମା ବୋଲଛେଁ। ଆର୍ ମୁଇଁ ତ ନି ଦେଖବାର୍ ବି 19-20 ବର୍ଷ ମୋର୍, ହଁ, ଆସ୍ବାର୍ 2006ରୁ ମୁଇଁ ଆସ୍ଲିନ ଏଇନାକେ। ଆର୍ ବହୁତ୍ ଲୋକ୍ ଯାଏସନ୍ ଦେଖି ଲେଡ଼ିଜ୍ ମାନେ, ହେଲେ ଆମେ ନି ଯିବାର୍ କେବେ ବି ଦେଖି। ଏଟା ଯିମା ଦେଖି, ଭିଡ଼ିଓ ଟିକେ କରବାର୍ ଲାଗି ବୋଲଛେଁ, ଆପଣମାନଙ୍କର୍ ସାଙ୍ଗେ ଖାସ୍ କରି ସେୟାର କରବାର୍ ଲାଗି। ଆର୍ ଦେଖମା ବି ଟିକେ। ସୀତା ବିହା ବଢ଼ିଆ ହେସି, ବଢ଼ିଆ ହେସି ବୋଲଛନ୍। ଆର୍ ପ୍ରାୟତଃ ସବୁ ଗାଁର ସୀତା ବିହା ମାନେ ବଢ଼ିଆ ହେସି। ଆମର୍ ସମରାରେ ତ ଭଲ୍ ହଉଥିଲା। ତାପରେ ମୁଇଁ ତେରେସିଙ୍ଗାରେ ପଢୁଥିଲି, ସେନେ ବି ଦେଖିଥିଲି। ସେନେ ତ ପୁରା ସେ ବହୁତ ବଢ଼ିଆ, ସେ ସମ୍ବଲପୁରୀ ଗୀତ ମାନେ କାଣା କାଣା ମାନେ ଯେ ବହୁତ ଗାଇକରି ବଢ଼ିଆ କରନ୍। 3 ବର୍ଷ ରହେଲି, ବାକି ଥରେ ନ ଝିଅ କହେଲା, ମୋର୍ ଝିଅ ଘରନେ ରହିକରି ପଢୁଥିଲି କିନି ମୁଇଁ, ମୋର୍ ବଡ଼୍ ଝିଅ ଘରନେ। ବେଲେ ଥରେ ନ ବଢ଼ିଆ ହେସି, ଚାଲ୍ ଚାଲ୍ ବଏଲା ଦେଖି ବେଲେ ହେଟା ଗଲି ଟିକେ ଯେ ଭଲ୍ ଲାଗଲା। ଟଣ୍ଟି ଟିକେ କାଁ ହେଲା ଖର୍ ଖର୍ ହଉଛେ ଆଜି, ଟିକେ ସୁଖା ସୁଖା ଏନ୍ତା ଲାଗିକରି। ମୁଡ଼େ ତେଲ୍ ମାଖି ଦେଇଛେଁ। ପରେ ଇଟା ତିନ୍ ଲୋକ୍ ଆର୍ ଗୁଟେ ଫିର୍ ଦେଖେଇ ହୋ ଟିକେ ସନ୍ଧ୍ୟା। ପୂଜାପାଠି କରବେ। ମୁଇଁ ଆଲୁ ସିଝେଇ ଦେଇଛେଁ ଆମର୍ ସିଆଡ଼େ ଇଣ୍ଡକ୍ସନ୍ ଥି। ଏଇଟା ନିଅ, ଚନ୍ଦନ ଗଛେ ଟିକେ ଦେଇଦେବ ବଇଛୁକା ନନି। ପଣସ୍ ଛାନି ଦଉଛେଁ, ସେ ସନ୍ତୁଲି କରି ରାନ୍ଧମି କେଁ ବୋଲୁଥିଲି, ସନ୍ତୁଲି କରି ରାନ୍ଧଲେ ଭଲ୍ ନି ଲାଗେ ଭଲିଆ ଲାଗଲା। ଏଟା କାଣା କଦଲୀକେ ବି ଦଉଛେଁ। ଏନେ ଛାନି କରି ଦେଲେ କାଣା କି କଦଲୀ ପେଚ୍ ନି କରି, ଭଲ୍ ଲାଗ୍ସି ତ। ଛୁକା ଛୁକି ସହିତ ରାନ୍ଧଲେ ବି ଭଲ୍ ଲାଗ୍ସି। ଲାଗି ବସିଛନ୍ ସବୁ ଇନେ। ଆରୁ ମୁଇଁ ହେଟା ଆଲୁ ଗୁଟେ ସିଝେଇ ଦେଇଥିଲି, ସିଆଡ଼େ ପୁଡ଼ିଗଲା ଯା। ବେଶୀ ତ ନି ପୁଡ଼ି, କମ୍ ପୁଡ଼ିଛେ, ଟିକେ ପୁଡ଼ଲେ ବି ଭଲ୍ ନି ଲାଗେ କିନି, ହେଥିଲାଗି ନି ମିଶେଁ ବୋଲଛେଁ। ମୁଗଫୁଲି ମଞ୍ଜି ମୁଞ୍ଜା ମସଲା ମୁସଲି ଦେଇକରି ବନେଇଦେମା ଏଇଟା ଦେଖେ। ଫୁଲି ମଞ୍ଜି ମସଲା ଟିକେ ଦେମା, ଭୁଜା ଏତ୍କି କି ତିନ୍ ଲୁକ୍ ଖାଇବେ ତ ବେଶୀ ନାଇଁ ସେ ବି। ଆରୁ ହେଟା କାଟି ଦେଇଛେଁ ରେ, ଦେଖ ଉଇଲ୍, ଆରୁ ହେଟା ଦେଖେଇ ଦିଅ। ମିକ୍ସଚର୍ ଉଇଲ୍ ଦେଇଦିଅ, ଏଇଟା ଦେଖେଇ ଦଉ ଆନ, ଇଆଡ଼େ ହଏ। ହେଟା ମିକ୍ସଚର୍ ଉଇଲ୍ ପାତଲ ଘଣ୍ଟା ହେତ୍କି ଲଗାବେ। ପାର୍ଟି ମାନଙ୍କରଟା ଭଲ୍ ଲାଗୁଛେ କେଁ ରେ? ତ ତା ଆଜିକେ ଦୁଇଟା ଦିଅ, ଦେଇ ଦେ। ତୁଇ ଯହ ହୁସିଆରଟା କିନି। ମୋର୍ ଗଛର୍ କୁଲେର୍ ଶାଗ୍ ପାଏନ୍ ଟିକେ ଦିନ ବସେଇ ଦେଲେ ହେସି ବସନ୍ କିନି। ସେ ଦେଇଛେ। ସାଧା ବି ରାନ୍ଧଲେ ହେସି, ଯେନ୍ତା କରି ବି ରାନ୍ଧସି, ସାଧା ବି ରାନ୍ଧସି। ମୁଇଁ ପକେଇ ଟିକେ। ଆମର୍ ଗଛର୍ଟା ଏନ୍ତା ବଢ଼ିଆ ହେଇଛେ। କାଟିଛେଁ ଏତ୍କି ଲଗାମି ବରି। ଗୁରସ୍ ବାଲା ନୁ ଗୁରସ୍ ଟିକେ ରଖ୍ମି ବୋଲୁଥିନି ଯେ ପଲେଇଗଲା ଗୁରସ୍ ବାଲା, ନି ରଖିପାରିନ। ଶାଗ୍ ରାନ୍ଧବାର୍ ଲାଗି କୁଲେର୍ ଶାଗ୍ ଉଇଲ୍ ବରିକେ ଭାଜି ଦଉଛେଁ ମୁଇଁ, ଆର୍ ଏକା ସାଙ୍ଗେ ଏନ୍ତା କରି ଭାଜସି। ଯେନ୍ ମାନେ ମୋର୍ ଭିଡ଼ିଓ ସବୁବେଲେ ଦେଖୁଛନ୍, ସେମାନେ ଜାନିଥିବେ ମୁଇଁ ବରି ଉଇଲ୍କେ ଏକା ସାଙ୍ଗେ ଭାଜସି ବୋଲିକିରି। ଶାଗ୍ ଫିର୍ ହେଇଗଲା ରେଡ଼ି। ବରି ଉଇଲ୍ ଯେନ୍ ଶାଗ୍ରେ ପଡ଼ଲେ ବି ପୁରା ତାର୍ ଟେଷ୍ଟ ଗୁଟେ ଚେଞ୍ଜ ହେଇଯାଏସି ଭଲିଆ ଲାଗ୍ସି। ଟିଫିନ୍, ତାର୍ ଝିଅ ଯାଇଥିଲେ କାମ୍ ଘର୍, ଆନି ଦେଇଛନ୍। ଏଛେନ୍ ଆର୍ ଭାତ୍ ଖାଏବା ଇଟା, ଗାଧି ଗୁଧା କରି ଖାଉଛେ ଆରୁ। ସରଲା, ଏନ୍ତା ହିସାବ କିତାବ ଟିକେ ଏଇଟା ଚାଲିଥିଲା। ଆଜି ଡିପୋଜିଟ୍ ଗୁଡ଼ା ତ ଦେବାର ଅଛେ ତ, ମଞ୍ଚରଟା, ତାପରେ CIF ଲୋନ୍ରଟା, ଆମର ଗ୍ରୁପ୍ ଯେନ୍ ଆଣିଥିଲେ, ଦିଆ ହେବା 30,000 ଭିତରେ, 30। ସେଟା ତ ମଞ୍ଚରଟା ହଉଛି 16,000, ବେଲେ ଏଇଟା 6,000, ସେଟା 5,000 ଓ 40,000 ଡିପୋଜିଟ୍ ଦେବାର ଅଛି ଆଜି। ଠିକ୍ ଅଛେ, ଯିମା ଫିର୍ 2 ବଜେକେ ବ୍ୟାଙ୍କକେ ଟିକେ। ରାପି ରୁପା ନେଇ ହୁଏ ନା ବା, ଏନ୍ତା କରି ତ ପଲେଇ ଯିମି ଦୁଇପହରେ। ସେ ଆମର୍ ଖାଉଛନ୍, ପଖାଲ୍ ଭାତ୍ ହେଇଛେ। ହେଟା ତ ପଣସ୍ ଆରୁ କଦଲୀ ଯେନ୍ ଆର୍ ଶାଗ୍ ଚଟନି। ଭଲ୍ ଲାଗୁଛେ କେଁ? ଦେଇଛନ୍ ଲଙ୍କା ଭେଲୁଆ ତିନିଟା, ପାଚଲାଟା, ଟିକେ ପାଚଲେ ବେଶୀ ମିଠା ଲାଗ୍ବା। ଇଟା ମିଠା କରବା ବୋଲି ହେଲା ନାଇଁ ଲାଗେ, ଟଣ କରୁଛି କେନୁ ଇଟା। କାଜୁ ଅଛେ ଇନେ, ବାକି କାଜୁ ଭଲ୍ ଲାଗ୍ବା। କାଜୁ ଥିଲା ଦୁରା ଆନବ। ଓ ଆଜ୍ ପୁରା ଭଟାକେ ବାହାରିଲେ ହାଉ କରୁଛେ। ମୁଇଁ ଟିକେ ବ୍ୟାଙ୍କକେ ଯିମି। ସବୁ ହିସାବ କିତାବ କରି ସାରିଲିନ, ଫର୍ମ ମାନକୁ ବି ଲେଖି ଦେଇ ସାରିଲିନ। ତେଲ୍ ମାଖିଛେଁ ଯେ ପୁରା କେନ୍ତା ହେଇଛେ ବାଲ୍, ଏନ୍ତା ହେଇକରି ପଲେଇ ଯିମି ନସ୍କା ପଡ଼ିକରି। ତରବୁଜଟେ କାଟଲି, ହେଟା ଥିଲା ଯେ, ଆର୍ ଫ୍ରିଜ୍ ଟିକେ ଭରି ଦେଇଛେଁ, ଥଣ୍ଡା ହଉ ଆର୍ ଖାଏମା ଆଇଲେ ବୋଲଛେଁ। ଆରୁ ଦେଖୁଛନ୍ କି ଫ୍ରିଜରେ ବି ଜାଗା ନାଇଁନ, ବେଲଟି ତରବୁଜ ହେଟା ଦୁଇ ଫାଲ୍ ମିଠା ନାଇଁ ଲାଗେ ଭଲିଆ ଲାଗୁଛେ। ଆଜି କେତେ ଡିଗ୍ରୀ ଅଛେ ଯେ? ଆମର୍ ଘଣ୍ଟା ତ ବତଉଛେ କେତେ ଯିବା, 46 ଡିଗ୍ରୀ ବୋଲଛେ ଆମର୍ ଘଣ୍ଟା। 46 ଅଛେ କାଁ ହେଲେ ସତେ। ଠିକ୍ ଅଛେ, ଛାଟ ପାଟ ଟିକେ, ହଁ, ଟିକେ 5-10 ମିନିଟ୍। କେତେ ବଜେ ବ୍ୟାଙ୍କ ଖୁଲବା? 3 ବଜେ ଖୁଲବା ପରେ। ହେଇ ହେଲାନ, 2:45 ହେଲାନ, ଆର୍ 15 ମିନିଟ୍। ବେଲକେ ମତେ ମଜା ଲାଗୁଛେ। ଚାଲୁ ଇଟା ବ୍ୟାଙ୍କକେ, 3 ବାଜିଗଲାନ। ନି କହନ। ବାଟ ଘାଟ ତ ପୁରା ସୁନସାନ ଥିବା ଭଲିଆ ଲାଗୁଛେ। ଆରୁ ସେ କାଣା କା ମନ୍ଦିର ଠାନେ ହେଟା ବେଲେ କାଏଁ ଥିଲେ ଇନ ରାମନବମୀ ହଉଛି, ଭୋଗ ଭୁଗା ଖୁଆ ଖୁଇ ନି କରୁଥିସନ୍ କେଁ। ହେଥିର୍ ଲାଗି ନି ଗଲେ ନି ଚଲେ। ଆର୍ ଆଜ୍ଞା ଗଲେ ବି ହେବା ଯେ ଆଜ୍ଞା, ଇ ପାଞ୍ଚଟା ଛଅଟା ଡିପୋଜିଟ୍ ଦେବାର ଅଛି, ଗୁନ୍ଧଲି ଯିବି। ହାଉ କରୁଛି ବାହିର୍ କିରି ବା। ଏତିକି କେତେ ପୁରା। ଯିବ ବେଲେ ଯେ ଭିଡ଼ ଆର୍ ଏତ୍କି ବେଲେ ଯେ ହାଉ କରୁଛି ପୁରା। ଆମର୍ ବ୍ୟାଙ୍କ AC ହେଇଛି କେଁ? AC ନାଇଁ ହେଇ କେଁ ଯେ? ନାଇଁ ହେଲେ ମଜା ଆସ୍ସି। ପୁରା ଜୋର୍ ବର୍ଷା। ରାତି ଗଲୁ ସୋଜ୍ ସୋଜ୍, ଆଇଲୁ ସୋଜ୍ ସୋଜ୍। ଡିପୋଜିଟ୍ ବି ନି ରଖେଁ ବଏଲା, ୱିଡ୍ର ବି ନି କରେ, ଡିପୋଜିଟ୍ ବି ନି କରେ, ବ୍ୟାଙ୍କ କାଣା କରବା? ଆମର୍ ଇ ବ୍ୟାଙ୍କରେ ଥରକ ଗୁଟେ ନୂଆ ନିୟମ ହଉଛେ, କାଣା ଯେ ବସ୍ ସେଟା କିଏ ଜାନେ, ମୁଇଁ ବି ଜାନି ନି ପାରବାର୍। ଏତେ ଖରା ତରା ଥି ହଇରାଣ ହେଇଯିବ ଆର୍ କିଛି କାମ୍ ନି ହେବା। ହେଟା ଆଗରୁ ତ ଡିପୋଜିଟ୍ ମାନେ ରଖୁଥିଲେ ବୋଇଲେ ରଖବେ ବୋଲିକରି ସିନା ଯିବ ଇ ଲୋକ୍। ଥରକ ଡେଲି ଗୁଟେ ଗୁଟେ ନୂଆ ନିୟମ ବାହାରିଲେ, କେନ୍ ନିୟମ ନେଇକରି ଆମେ ଚଲମୁ ଯେ କିଏ ଜାନେ। ମରିଯିବାଟା। ହଁ। ତରବୁଜ କଟା ଏନ୍ତା କରି ଏଇଟା। ଆର୍ ତ ଦାଦାଜୀକେ ନେଇ ଦେ ହେଟା। ତରବୁଜ ଆରୁ ଚୁକା ନେଇଦେମା ଗଛକେ, ଚୁକା ଖାଏବା ଗଛ। ଆମେ ଖାଏମୁ ତରବୁଜ ଆର୍ ଚୁକା ଖାଏବା ଗଛ। ଆମେ ଯେ ଖାଏମୁ ଆର୍ ତରବୁଜ ହେଲେ, ଏଇ ଗଛ ହେଲେ କାଏଁ ନି ଖାଏବା? ବୁନ୍ ତଲେ ଦେଇଦେନି। ଆର୍ ଏନ୍ତା ଚୁକି ମାନେ ଦେଲେ କେନ୍ତା ହେସି ଦେଖୁନ୍, କମ୍ ଦିନ ଭିତରେ ଗଛର ଅବସ୍ଥା ହେଇଛି। ପନିପରିବା ଚୁକା ଚୁକି ଯାହା ହଉଥିବା ଦଉଥିବ ବେଲେ। ଆମେ ଖାଇବୁ ପଖାଳ, ପଖାଳ। ବାବୁଜୀ ଯାଉଛନ୍ ନାଟ୍ ଦେଖି ସୀତା ବିହା ମହିମୁଣ୍ଡାକେ। ଆଉ ମୋର୍ ଫୋନ୍ ବି ନେଇକରି ଯିବେ, ଭିଡ଼ିଓ କରବେ। ଠିକ୍ ଅଛେ, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ ରହୁଛେଁ friends. Bye bye, good night. ତାର୍ ବାପାକେ ଫିର୍ ପଇସା ଧରିଥ ବୋଲୁଥିଲା ନାଇଁ ରେ?